ଯାହା ହଉ କି ନି ହଉ ବାବୁ, ଆଜି ଯେନ୍ ଛୁଟି ଦିନ ଗୁଟେ ମିଲଲା ଯେ ସେଥିର୍ ଲାଗି ମୁଇଁ ବହୁତ ଖୁସ୍। ଦେଖମା ଏଛନକା, ଆଜି ଛୁଟି ଦିନ ତ ଛୁଟି ଦିନ ଯେ କାଏଁ ବୋ, ଆଜି ତ ମକର ଛୁଟି ହେ, ମକର ମର୍ ଠାନେ କିହେ ନାଇଁ ନ, କାଠାନେ ମକର ଗୁଟେ ବସଲେ ହେତା। ଦେଖୁଁ କେନ୍ କେନ୍ ଫାକେ ଗୁଟେ ଅଧେ ମିଲବେ ବେଲେ ମକର ଗୁଟେ ବସମା। କେନ୍ ଫାକେ ଯିମି, ଇ ଫାକେ ଯାସି ନା। ଏ ବାବରେ, ଇ ପାଖେ ତ ଇଟା ଅଛି ରେ ବନ୍ଦ। ପଡ଼ିଗନି ରେ, ଫସିଗନି। ଓହୋ, ଦେଖନି ରେ, ଦେଖନି। ହ୍ୟାଲୋ, ହ୍ୟାଲୋ। ତମେ କିଏ ହେ ଯେ ମୁଇଁ ତମକୁ ନାଇଁ ଜାନୁ, ଆର୍ ତମେ ମତେ ହ୍ୟାଲୋ, ହ୍ୟାଲୋ ବୋଇଲେ ହେଲେ ମୁଇଁ ହଁ ବୋଇଲମି କେଁ? ମୁଇଁ ମାଷ୍ଟର ହେ। ଆଜି ଛୁଟି ଦିନ ତ ଇ ମନ୍ଦିର ଫାକ୍କେ ବୁଲି ଆସିଛେଁ। ତମେ କାଁ କରି ଆସିଛ ଯେ ଏନିକେ? ମୁଇଁ ଏନିକେ ହେନ୍ତି ଆସିଛେଁ ନା, ମକର ବସି ଆସିଛେଁ। କଥା ଗୁଟେ କହେମି କେଁ? କଥା ଗୁଟେ କହେମି, ଖରାପ ନାଇଁ ଭାବବ ବେଲେ କହେମି। କାଏଁ ବୋଲଛ? କାଏଁ କଥା କହେବ ଯେ? କହନି ଯେ ମୁଇଁ କାଣା ଖରାପ ଭାବମି ଭେଲ୍ ଯେ, ମୁଇଁ ବି ତ ଭଲ୍ ଟୁକେଲ୍ ହେ। ନାଇଁ, ବଏଲେ କଥା ଗୁଟେ ବଏଲେ ଆଜି ମକର ଯେନ୍ ଛୁଟି ହେଇଛେ ବଏଲେ ଟିକେ ପଦେ କହେମି କେଁ ବୋଲଛେଁ ଯେ, ଟିକେ ଡର୍ ଲାଗୁଛେ ତମକୁ, ଟୁକେଲ୍ ଲୋକ୍ ତ। କହନି ଯେ, ମୁଇଁ କାଣା ତମକୁ ପିଟମି ଭେଲ୍ ଯେ, ମୁଇଁ ପିଟଲା ବେଲେ ମୁଇଁ ଭୂତ ପେତନ୍ କାଣା ରାକ୍ଷସନ୍ ପେତନ୍ ଦିଶୁଛେଁ? ନାଇଁ, ନାଇଁ, ହେନ୍ତା ତ ନାଇଁ ଦିଶବାର୍ ଯେ, ଲେକିନ୍ ମତେ ଟିକେ ବଏଲେ ଟିକେ ଟିକେ କହୁଛେଁ, କହୁଛେଁ, କହୁଛେଁ। ମୁଇଁ ବି ମକର ବସବାର୍ ଲାଗି ଆସିଥିନି ଯେ, ମୋର୍ ଠାନେ ମକର ବସବ କେଁ ବୋଲଛେଁ। ଛି! ପିଲା ଲୋକ୍ ଗୁଟେ ବି ଟୁକେଲ୍ ଲୋକ୍ ଠାନେ ହେନ୍ତି କଥା ହେସନ୍ କେଁ ରେ? ଗୁଟେ ମାଷ୍ଟର ହେଇକରି ତୋର୍ ସରମ୍ ନାଇଁ ନ? ଗୁଟେ ଟୁକେଲ୍ ଠାନେ ଗୁଟେ ମକର ବସସନ୍ କେଁ? ତୁଇ ତ ମାର୍ସାତ ବସବାର୍ କଥା। ମୋର୍ ଠାନେ ହେନ୍ତା କଥା ହେବାର୍ ତୋର୍ ହିମ୍ମତ୍ କେନ୍ତା ହେଲା? ନାଇଁ, ହେନ୍ତା ଦୃଷ୍ଟିକୋଣରୁ ଦେଖବ ବେଲେ ନାଇଁ, ମକର ମତଲବ୍ କାଣା? ଗୁଟେ ଆମର୍ ଭିତରେ ଗୁଟେ ଭଲ୍ ସମ୍ପର୍କ ରହେବା। ମକରର୍ ମତଲବ୍ ତମେ ତ ଅଲଗା ବୁଝୁଛ। କାଏଁ ବୋଲୁଛ? ବସବ ବେଲେ ହଁ। ମୁଇଁ ଟିକେ ଭାବିକରି କହୁଛେଁ ହେନ୍ତା ହେଲେ। ମୁଇଁ ବି ତ ମକର ଗୁଟେ ବସମି ବୋଲୁଛିନି ଯେ। ଆଜିର୍ ଭଲିଆ ପବିତ୍ର ଦିନ ଥି ତମେ ମତେ ଯେନ୍ ଗୁଏଲ୍ ଦଉଛ, ମତେ କେନ୍ତା ଲାଗୁଛେ ତମେ ଜାନିଛ କେଁ? ମୁଇଁ ଯେ ମକର ବସବାର୍ ଲାଗି ଆସିଥିନି, ଆର୍ ତମେ ମତେ ଖରାପ୍ କଥା କହି ଦଉଛ।